ହେଲାନ ମଗଶିର ମାସର 3 ନମ୍ବର ଗୁରୁବାର। ତ ସକାଲର 4:30 ବଜେନୁ ଉଠି ଆସିକିନା ଯିଏ ଯାହାର କାମ ବୁତା କରି ସାରିକିନା, ଗଧା ବୁଡ଼ା କରିକିନା ଆମେ ପହଞ୍ଚି ଯାଇଛୁ କିଚେନରେ ଆଉ ମମ୍ ତାଙ୍କର ପୂଜା ପାଠରେ। ତ ପହେଲା ମୁଇଁ ଇଟା ଖିରି ଚାଉଲ ଲଗେଇଦେଲିନ, ତାପରେ ସିଆଡ଼େ ଦାଇଲ ଦୁଲା ବି ବସେଇଦେଲିନ। ତାପରେ ଇଟା ଟିକେ ବସାଲା ପରେ ଫେର୍ ଛୁଆମାନଙ୍କର ନାସ୍ତାର ଖଞ୍ଜା କରବାର ଅଛେ। ସମସ୍ତଙ୍କ ଘରେ ଏନ୍ତେ ହିଁ ହେସି। ତାପରେ ଇଆଡ଼େ ଥଣ୍ଡା ଟିକେ ଟିକେ ଲାଗୁଥିଲା, ତ ମୁଇଁ ଟିକେ ଟିକେ ଇଟା ଗ୍ୟାସ୍ ପାଖେ ସେକି ବି ହେଇଯାଉଛେଁ। ଜୁହାର, ଜୟ ଗୁରୁ। ମୁଇଁ କୀର୍ତ୍ତି ସ୍ୱାଗତ କରୁଛେଁ ଆଜି ଆପଣମାନକେ ଆମର ୟୁଟ୍ୟୁବ୍ ଚ୍ୟାନେଲକେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ କରିଥିବେ। ତ ଫ୍ରେଣ୍ଡସ୍, ଯଦି ଚ୍ୟାନେଲ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନିହାତି ନାଇଁ ଭୁଲବେ। ଆଉ ବହୁତ ସାରା କମେଣ୍ଟ କରିକିନା ବତାବେ ଆଜିର ଭିଡିଓଟା ଆପଣମାନକେ କେନ୍ତେ ଲାଗଲା ବୋଲି। ତ ଚାଲୁନ୍ ଷ୍ଟାର୍ଟ କରିଦେମା ଆଜିର ଭିଡିଓ। ଆଜି ହେଇଗଲାନ ମଗଶିର ମାସ 3 ନମ୍ବର ଗୁରୁବାର। ତ ଆପଣମାନକେ ଢେର ସାରା ଅଭିନନ୍ଦନ, ଜୟ ମା ଲକ୍ଷ୍ମୀ। ଆଉ ଏବେ ମର୍ଣ୍ଣିଂର ଟାଇମ୍ ହେଇଗଲାନ ପୁରା 6। ତ ଗାଧି ବୁଡ଼ିକିନା ରେଡି ହେଇଗଲୁନ। ବବି ଆଉ ମୁଇଁ ଏକାସରି ଢୁକସୁଁ, କିନ୍ତୁ କେନ୍ତେ ଯେ ବବି ଜଲ୍ଦି ବାହାରି ଆସନ୍ ଯେ କିଏ ଜାନେ। ଆଉ ଇଆଡ଼େ ଦେଖୁନ୍ ବବି କାଁ କରୁଛନ୍, ଅଟା ଚିଟକୁଛନ୍। ଆଉ କିଚେନରେ କାଣା ଚାଲିଛେ, ଚାଲୁନ୍ ଦେଖମା। ଇଆଡ଼େ ଦାଇଲ ବସେଇ ଦେଲୁନ, ଆଉ ଖିରି ଲାଗି ଚାଉଲ ଦେଇଛେ। ସିଝଲା ପରେ ଗୁରସ୍ ଫୁରସ୍ ଦେମା। ଆଉ ସିଆଡ଼େ ଚାଉଲ ବତରା ହେଇଛେ ଝୁଟି ଲାଗି, ନିହେ ବତରେନ, ଆଉ ଟିକେ ପରେ ତାପରେ ଦେମା। ଆଉ ଆଜି ଏତେ ଥଣ୍ଡା ନାଇନ, ଗଲା ଥର ବହୁତ ଜୋର ଥଣ୍ଡା ଲାଗୁଥିଲା ପୁରା। ଆଉ ମମି ଗାଧିକିନା ଏଇଟା ପିନ୍ଧା ପିନ୍ଧି କରୁଛନ୍ ଏତେ। ଆଜି ହେଲେ ବି ଟିକେ ଟିକେ ଅନ୍ଧାର ଅଛେ ନା? 6 ବାଜଲାନ, ହେଲେ ବି ଟିକେ ଟିକେ ଅନ୍ଧାର ଅଛେ। ଉଜାଲା ନି ହୁଏନ। ଇଆଡ଼େ ଏଇଟା ମୋଟର ଲଗା ହେଇଛେ ଯେ ଆୱାଜ ହଉଛେ। ତ ଠିକ୍ ଅଛେ, ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ବାବୁର କେତେ, 6:10 ହେଇଗଲାନ ନା, ଆଉ ଟିକେ ପରେ ତାକେ ଉଠାମି। ଆଉ ସେ ଗଲା ପରେ ଫେର୍ ତୁନ୍ ଶାଗ୍ କଟା ବଛା କରବାର ଅଛେ। ବାବୁ ସ୍କୁଲ ଗଲା ପରେ ତାପରେ ମୁଇଁ ଆସି ଯାଇଛେଁ ଆମର୍ ଉପରକେ। ତ ମହାପ୍ରଭୁ ଠାନେ ମମ୍ ଇଟା 16 କୋଠି କାଟି ସାଇଲେନ, ଆଉ ଟିକେ ଉଦା ଉଦା ବି ହେଇଥିଲା, ଜାଗା ନାଇଁ ହେଲା ଯେ ଟିକେ ଇଆଡ଼େ ସିଆଡ଼େ ହେଇଯାଇଛେ କହୁଥିଲେ। ତାପରେ ମମ୍ ତୁଳସୀ ଚଉରାନେ କରୁଥିଲେ, ଆଉ ବବି ବାକି ଅଲଗା ଆଡ଼େ ଦେଇ ସାରିଥିଲେନ। ତ ମୁଇଁ ଆମର୍ ଏଟା ଡ୍ରେସିଂ ରୁମ୍ରେ ଗୁଟେ ପଦ୍ମ ଫୁଲଟେ କାଟୁଥିଲି। ପହେଲା କରି ଫଲ୍ ମୂଲିଟା ଭୋଗ ଲାଗି ସାଇଲାନ। ଫ୍ରେଣ୍ଡସ୍, ଏବେ ଟାଇମ୍ ହେଇଗଲାନ ପୁରା 8:50। ଆଉ ମମ୍ ତୁଳସୀ ଗଛେ ପୂଜା କରୁଛନ୍, ମହାପ୍ରଭୁ ବସେଇ ସାଇଲେନ। ଆଉ ଉପର ଆସଲି ବେଲେ ଗୁଟେ ସରପ୍ରାଇଜଟେ ଦେଖୁନ୍, ହଜବେଣ୍ଡ ପୁରା ଦୋସେଇ ଦୁସାକିନା ପୁରା ବେଡସିଟ୍ ପୁରା ଠିକ୍ କରିଦେଇଛନ୍। ଆଉ ଇଆଡ଼େ କମ୍ବଲ ଫମ୍ବଲ ବି ସବୁ ଚଉତେଇକିନା ରଖିଦେଇଛନ୍। ବହୁତ ଭଲ୍ ଲାଗ୍ସି ଏନ୍ତିଟା ଦେଖଲେ। ଆଉ ଯାହା ହେଲେ ବି ଟିକେ ହେଲ୍ପ କଲେ ଭଲ୍ ଲାଗ୍ସି। ତ ଚାଲୁନ୍ ତଲକେ ଯିମା, ଇଆଡ଼େ ରନ୍ଧା ରନ୍ଧି ଚାଲିଛେ, ଆଉ ଜଷ୍ଟ ଖାଲି ଟିକେ ଟିକେ ବାକି ଅଛି। ମୁଇଁ ବସଉଛେଁ ଘାଣ୍ଟ ତରକାରୀ, ଆଉ ବବି ଫୁଲକୋବି ଆଲୁ ଭାଜୁଛନ୍। ଆଉ ମେନ୍ ଜିନିଷ୍ ଆଜି ବନାବାର ଅଛି ମାଲପୁଆ, କିନ୍ତୁ ମଇଦା ଯେନ୍ଟା ଅଛେ ସେଟା ତାମାନେ ଟିକେ ୟୁଜ୍ ବାଲା ଅଛେ, ତ ସେଟା ଅନେଇଛେ, ସେଟା ଅନାଲା ପରେ ହିଁ ବନାମା। ଆଜି ଟିଭିରେ ଲଗେଇ ଦେଇଛେଁ ଲକ୍ଷ୍ମୀ ପୁରାଣ, ତ ଶୁନି ଶୁନି କାମ କରବା ଲାଗି ବହୁତ ବଢ଼ିଆ ଲାଗୁଛେ ପୁରା। ଆଉ ରହେଲା ଗୁଟେ ଗୁରୁବାର। କେଲା, ଇଲାଇଚି, ଗୋଲମରିଚ, ପାନ୍ ମୁହୁରି ସବୁଟାକେ ଗ୍ରାଇଣ୍ଡିଙ୍ଗ କରିଦେଇକିନା ସେଥିରେ ଗୁଡ଼ ଆଉ ଚିନି ବି ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ତାପରେ ସେଥିରେ ମଇଦା ମିଶେଇ ଦେଇକିନା ତାକେ ଭଲ୍ କରି ଘୁଲେଇ ବି ଦେଲିନ। ଆଉ ଆକ୍ଚୁଆଲି ଗୁଟେ ମାନେ ନନଷ୍ଟିକ୍ର ତାୱାରେ କଲି, ସେଥି ଭଲ୍ ନାଇଁ ହେଲା, ତ ଲୁହାର ତାୱାରେ ଦେଖୁନ୍ ମସ୍ତ ହେଇଛେ ପୁରା। ଆଉ ମାଲପୁଆ ବହୁତ ହି ଟେଷ୍ଟି ହେଇଥିଲା ପୁରା, ଗୁଡ଼ ଆଉ ଚିନି ବାଲା। ମମ୍ ଭୋଗ ଲଗାବାର୍ ଲାଗି ନେଇ ସାଇଲେନ, ଆଉ ଦେଖୁନ୍ ଏତେ ସାରା ହେଇ ସାଇଲାନ। ଆଉ ବାପା ବି ଖାଇଲେ, ବହୁତ ହି ଟେଷ୍ଟି ଲାଗୁଛେ କହିଲେ। ଧର, ଟେଷ୍ଟ କରବ ତ। ହେଁ? ଆନି ଯାଉଛେ ପ୍ରସାଦ ମାନେ। ହଁ, ହଁ। ଫ୍ରେଣ୍ଡସ୍, ଏବେ ଟାଇମ୍ ହେଇଗଲାନ ପୁରା 10:45। ଆଉ ଆମର୍ ଟୋଟାଲ କାମ ପୁରା ସଇଲା, ଖାଲି ଭାତଟା ଭୋଗ ଲଗାବାର ଅଛେ। ତ ଚାଲୁନ୍, କାଣା କାଣା ବନେଇଛୁଁ ଆପଣମାନକେ ମୁଇଁ ଦେଖାମି। ତ ଆଜି ହେଇଛେ ଦେଶୀ ଆମ୍ବିଳ। ବ୍ୟାକ୍ କ୍ୟାମେରା କର୍ମା। ତାପରେ ଏଇଟା ତ ହଉଛେ ଭାତ, ଇଆଡ଼େ ଫୁଲକୋବି ଆଲୁ ଭଜା, ଏଇଟା କିଛି ନାଇଁ, ମାଲପୁଆ ଛନା ହେଇଥିଲା। ଆଉ ଦେଖୁନ୍ ମାଲପୁଆ, ଶୁଖା ମାଲପୁଆ ଯେନ୍ଟା ପୁରା ଗୋଲମରିଚ ଆଉ ପାନମୁହୁରି ଦେଇକିନା ମସ୍ତ ହେଇଛେ, ପୁରା କ୍ରିସ୍ପି ପୁରା ହେଇଛେ। ହଜବେଣ୍ଡ ତ ଖାଇଲେ, ବଢ଼ିଆ ଲାଗୁଛେ କହିଲେ। ଆଉ ଇଆଡ଼େ ଘାଣ୍ଟ ତରକାରୀ। ଏଇଟା ହଉଛେ ଖିରି। ଜହ ନାଇଁ ରାନ୍ଧିନ, ଆକ୍ଚୁଆଲି ତ ଆଜି ଯିବାର ଅଛେ ନା। ଡାଲି, ବେସ୍ ଏତ୍କି ହିଁ ଅଛେ। ତ ଏଇଟା କେଲା ପତର ଆନିକିନା ରଖଲିନ, ତାର ଉପରେ ପ୍ଲେଟିଂ କରବାର ଅଛେ ଆଉ ଭୋଗ ଲଗାବାର ଅଛେ। ଆଉ ଏଇଟା ମହାପ୍ରଭୁ ନେ ଭୋଗ ଲଗେଇକିନା ମମ୍ ଆନିକିନା ରଖଲେନ। ରନ୍ଧା ରୁନ୍ଧି ସବୁ ସରଲା ପରେ ଭୋଗ ଲଗାଲୁଗୁ ବି ସରିଗଲାନ। ତାପରେ ମୁଇଁ କିଛିଟା ଜିନିଷ୍ କାଲିନୁ ବାହାର କରିଥିଲି ଜୁଗ୍ରାବାର୍ ଲାଗି, ତ ଆଜି ପ୍ୟାକିଂ ପୁରା ଫାଇନାଲ ରେଡି ହେଇଗଲା। ତୋ ଲାଗି ଗୁଟେ ସରପ୍ରାଇଜଟେ ଅଛେ। Close your eyes. Close your eyes. Show me your hands. ଆଖି ନାଇଁ ବୁଜି, ଚିଟିଂ କରୁଛୁ। Close your eyes, huh? Close your eyes. Take it. कैसा लगा सरप्राइज? ठीक ठाक। ठीक ठाक? It's okay, okay type. Okay. ଯା ଟ୍ରାଏ କରି ଦେଖବୁ ଯା ହଉଛେ କି ନି ଯେ। ଆଉ ସେ ଡ୍ରେସ୍ ଟିକେ କେଭେ ପିନ୍ଧିକିନା ଦେଖାବୁ? ସେଟା ପିଙ୍କ କଲରରେ ଯେନ୍। ଆଜି ଆମେ ସମସ୍ତେ କେଲା ପତରରେ ଖାଏଲୁ ଆଉ ବହୁତ ହି ବଢ଼ିଆ ଲାଗଲା। ଯାହା ହେଲେ ବି ଏନ୍ତେ କଞ୍ଚା ଦନା ଆଉ କେଲା ପତର ଗୁଟେ ଟେଷ୍ଟ ଅଲଗା ଏ। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ପୁରା 3:10। ତ ଏଇଟା ରେଡି ହେଇଗଲୁନ ଯିବାର୍ ଲାଗି। ଖାନା ପିନା ସାରିଲା ପରେ ହରବରିରେ ପୁରା ବାହାରୁଛ। ତ ଆଉ ରାତି ପୁରା ହେବାର ପେସେନ୍ସ ନାଇନ। ପୁରା ଲକ୍ କର୍ମା। କାଲି ଅଛି ଆମର ଗୁଗଲର ଭାତ ଖୁଆ। ତ ତଲକେ ଆସଲେନ, କିଏ କିଏ ଯିବେ ଆମର ସାଙ୍ଗେ, ଚାଲୁନ୍ ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ ତଲେ ତାପରେ ତାଙ୍କର ସାଙ୍ଗେ ଭେଟ ହେମା। ମାଉସୀ ବଡ଼ ମା ଆସିଥିଲେନ, ମମ୍ ବି ରେଡି ହେଇଥିଲେନ। ତିନି ଶାଶୁ ମା ସାଙ୍ଗେ ଆମ ତିନି ମାଇ ଛୁଆ ବାହାରଲୁ। ଏଇଟା ବେଗ୍ ଫେଗ୍ ବି ସବୁ ପ୍ୟାକିଂ ହେଇଗଲାନ। ସେ ଶାଲ୍ କିଏ ରଖଲା ରେ? ଶାଲ୍ କିଏ ଅଛି? ଆଚ୍ଛା। ଆରେ ଗେଟ୍, ଇଟା ଆଇଲେ ସୁନ୍ଦରଗଡ଼ ଆଇଲା। ଏଇଟା ଖାଲି ବାଇପାସଟା ତୋତେ ଟାଇମ୍ ବାକି ଲାଗବା ଟିକେ, 10 ମିନିଟ୍ ଯେନ୍ଟା, ବାକି ଏଇଟା ପହଞ୍ଚି ଗଲୁ ନା। ଫ୍ରେଣ୍ଡସ୍, ଏବେ ଟାଇମ୍ ହେଇଗଲାନ ପୁରା 5:21। ଆମେ କିରେଇ ଚେକ୍ ଗେଟ୍ ପାର କରି ସାରିଲୁନ, ଆଉ 10-15 ମିନିଟ୍ରେ ପହଞ୍ଚି ଯିମୁ। କିରେଇ ନା। କିରେଇ। ଇଞ୍ଜିନିୟରିଂ କଲେଜ ଅଛି ଯେ ଏଟା। କିରେଇ ହେଟା ଥିଲା, ଏଟା ପାର କରନା। ଏଟା ଭେଡ଼ାମାଲ ହେଲା। ହଁ, ଆଉ ଟିକେ ଗଲେ ଶଙ୍କରା, ତାପରେ ସୁନ୍ଦରଗଡ଼। ପହଞ୍ଚି ଗଲୁ ଆମର ଘର ପାଖାପାଖି 2 ଘଣ୍ଟାର ସଫର ପରେ। ଦେଖ ପଲକ, ପଲକ। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ପୁରା ସନ୍ଧ୍ୟାର ପୁରା 5:30, ଅନ୍ଧାର ବି ହେଇଗଲାନ। ଆମେ ପହଞ୍ଚି ଗଲୁନ ଆମର୍ ଘର୍ ମାନେ ସୁନ୍ଦରଗଡ଼। ଆଉ ଗୁଟେ ନୂଆ ସୁନ୍ଦର ଭିଡ଼ିଓ ସାଙ୍ଗେ ଦେଖା ହେମା, ସେତେବେଲେ ତକ୍ ରହିଲି, ଜୁହାର।